କଳାକାରମାନଙ୍କୁ ପଚର, ଆସଲା ବେଲେ କିଛି ଅସୁବିଧା ନାଇଁ ତ? संबलपुर एक्सप्रेस प्लेटफॉर्म नंबर 2 पर आ रही है। रायगड़ा संबलपुर एक्सप्रेस 302, रायगड़ा संबलपुर express. Hi friend, good morning, welcome to my new vlog. ଆଜି ଆମେ ନୂଆ ବର୍ଷରେ ନୂଆ ଜର୍ଣ୍ଣି କରୁଛୁଁ, ଯେନ୍ଟାକି ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରା। ତ ଆମେ କେନ୍ତା କଳାହାଣ୍ଡିରୁ ବରଗଡ଼ କେନ୍ତା ଜର୍ଣ୍ଣି କରୁଛୁଁ, ତ ସେଟା ଆପଣମାନକେ ଆମର୍ ବ୍ଲଗ୍ରେ ଦେଖାମା। ଆରୁ ଆପଣମାନେ ପ୍ଲିଜ୍ ସ୍କିପ୍ ନି କରବେ, ଲାଷ୍ଟ ତକ୍ ଦେଖବେ ଆର୍ ଏନ୍ଜୟ କରବେ। ଆମର୍ ସାଙ୍ଗ୍ ସାଙ୍ଗରେ ବାଇକ୍ରେ ଯାଇକିନା ଅମ୍ବାଦଲାରେ ବାଇକ୍ ଛାଡ଼ିଦେମା, ଆଉ ଅମ୍ବାଦଲା ଷ୍ଟେସନରୁ ଆମେ ବରଗଡ଼ ଯିମା। ଫାଇନାଲି ଆମେ ତ ଅମ୍ବାଦଲା ଷ୍ଟେସନରେ ପହଞ୍ଚି ସାରଲୁନେ। ଆରୁ ଅମ୍ବାଦଲା ଷ୍ଟେସନର ଟିକେ ନଜାରା ଦେଖିଦିଅନ୍ କେନ୍ତା ଅଛେ ଯେ। ଇଟା ତ କାମ ଚାଲିଛେ। ଷ୍ଟେସନରେ ପହଞ୍ଚି ଗଲୁନେ। ଦେଖୁନ୍ ଟିକେ, ଆମେ ତ ଅମ୍ବାଦଲା ଷ୍ଟେସନରେ ପହଞ୍ଚି ଗଲୁନେ ଫାଇନାଲି। ଆର୍ ଏବେ ଟିକେଟ୍ କରବା ଲାଗି ଯାଉଛୁ। ଆମେ ତ ଟିକେଟ୍ କାଉଣ୍ଟର ପହଞ୍ଚି ଗଲୁ। ଏବେ ଟିକେଟ୍ ଦୁଇଟା କର୍ମା। ଟିକେଟ୍ ଦୁଇଟା କରିକିନା ଡାଇରେକ୍ଟ ଷ୍ଟେସନ ପାଖେ ଯିମା। ଟିକେଟ୍ ତ ହେଇ ସାରଲାନ, ଏବେ ଆମେ ଯିମା। ଫାଇନାଲି ଆମେ ପହଞ୍ଚି ସାରଲୁନା ଅମ୍ବାଦଲା ରେଲୱେ ଷ୍ଟେସନ। ଏବେ ଆମେ ଯିମା ବରଗଡ଼ ଯାତ୍ରା ଦେଖି। ଆମର୍ ଦୁଇଟା ଟିକେଟ୍ ହେଇଯାଇଛେ ଡାଇରେକ୍ଟ ବରଗଡ଼ ଲାଗି। ମତେ ତ ବହୁତ ଏକ୍ସାଇଟେଡ୍ ଲାଗୁଛେ, କେଁ ଯେ କି ବରଗଡ଼ ଧନୁଯାତ୍ରା କେବେ ନି ଦେଖବାର୍, ଫାର୍ଷ୍ଟ ଟାଇମ୍ ଦେଖିବି। ଦେଖୁନ୍, ଆମେ ହେଲା ଯେ ଅମ୍ବାଦଲା ଷ୍ଟେସନରେ ପହଞ୍ଚି ଗଲୁନୁ। ଆଉ 5-10 ମିନିଟ୍ ପରେ ଟ୍ରେନ୍ ଆସ୍ବା, ଟ୍ରେନ୍ରେ ଯିମା। ଆଉ ଏଟା ତ ଅମ୍ବାଦଲାରେ ପହଞ୍ଚିଲୁ। ଟ୍ରେନ୍ ତ ଏବେ ଲେଟ୍ ହଉଛେ ଟିକେ, ଆସ୍ବା ଟିକେ ଗଲା ପରେ। संबलपुर एक्सप्रेस प्लेटफॉर्म नंबर 2 पर आ रही है। ଦେଖୁନ୍, ରେଲୱେ ଷ୍ଟେସନରେ ତ ଆନାଉନ୍ସ ହେଇଗଲାନେ, ସମ୍ବଲପୁର ରାୟଗଡ଼ା ଯେନ୍ ଆମର୍ ଟ୍ରେନ୍ ଅଛେ, ସେ ଟ୍ରେନ୍ ଏବେ ପହଞ୍ଚି ଯିବାନେ। ଫାଇନାଲି ଟ୍ରେନ୍ ପଲେଇ ଆସ୍ଲାନେ ଦେଖୁନ୍। ତ ଫ୍ରେଣ୍ଡସ୍, ଚାଲୁନ୍ ଯିମା, ଗୁଟେ ସିଟ୍ ରଖମା, ଆର୍ ଆପଣମାନକେ ଟ୍ରେନ୍ ଭିତରର୍ ସିନ୍ ଦେଖାମା। ଫାଇନାଲି ଆମର୍ ଟ୍ରେନ୍ ପହଞ୍ଚି ଗଲାନେ, ଏବେ ଆମେ ଯିମା। ଫାଇନାଲି ଆମେ ଟ୍ରେନ୍ ମୁଇଁ ଟ୍ରେନ୍ ହେଲା 3 ବର୍ଷ ପରେ ବସୁଛେଁ, କେଁ ଯେ କି ମୁଇଁ କେନ୍ ବାହାର୍ ଆଡ଼େ ବୁଲି ବୁଲା ବି ନି ଯିବାର୍। 2023ରୁ ଏକା ଭାବିଛେଁ କି ସବୁ ଆଡ଼େ ବୁଲାବୁଲି କରବି ବୋଲିକିନା, ହେଥିଲାଗି 2023ରେ ସବୁ ଆଡ଼େ ବୁଲମା। ଟ୍ରେନ୍ ତ ଷ୍ଟାର୍ଟ ହେଇଗଲାନି, ଆଉ ଆମେ ଯାଉଛୁ। ମତେ ତ ବଢ଼ିଆ ପୁରା ଝରକା ପାଖର୍ ସିଟ୍ ଗୁଟେ ମିଲି ଯାଇଛେ, ଆର୍ ବହୁତ ବଢ଼ିଆ ବି ଲାଗୁଛେ। କେଁଥିଲାଗି କି ଝରକା ପାଖେ ମୁଇଁ ବସିଛି, ପୁରା ସିନ୍ ମନ୍ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆଉ ଯେତେବେଲେ ଆପଣମାନେ ଟ୍ରେନ୍ର ଜର୍ଣ୍ଣି କରବେ, ମାନେ ଝରକା ପାଖେ ଏକା ବସବେ, କେଁ ଯେ କି ପୁରା ନେଚୁରାଲ୍ ବ୍ୟୁଟିକେ ଦେଖିପାରବେ, ଆରୁ ସୌନ୍ଦର୍ଯ୍ୟକେ ଉପଭୋଗ ବି କରିପାରବେ, ଆର୍ ବହୁତ ଏନ୍ଜୟ ବି କରିପାରବେ ଆପଣମାନେ। ଦେଖ, ଇଟା ହେଲା ଲାଞ୍ଜିଗଡ଼ ରୋଡ, ପହଞ୍ଚି ଗଲୁନେ ଫାଇନାଲି। ଦେଖ, ମସ୍ତ ଏନ୍ଜୟ କରି କରି ଯାଉଛୁ, ବହୁତ ବଢ଼ିଆ ଲାଗୁଛେ। ବହୁତ ଦିନ ପରେ ଟ୍ରେନ୍ ବସଲି ନା, ହେଥିର୍ ବହୁତ ଭଲ୍ ବି ଲାଗୁଛେ। ଆର୍ ଦେଖୁନ୍ ଟିକେ ସିନ୍, ବହୁତ ବଢ଼ିଆ ଲାଗୁଛେ ଏଇଟା। ମନ୍ଦିର ଦେଖ, ଆର୍ ପୁରା ଜଗନ୍ନାଥ ମନ୍ଦିର ଦେଖ। ଆପଣମାନେ ତ ଆମର୍ ଟ୍ରେନ୍ ଜର୍ଣ୍ଣି ଦେଖିକିନା ବୋରିଂ ବି ହଉଥିବେ, ଲେକିନ୍ ଆଗକେ ଦେଖବେ କାଣା ଅଛେ ଯେ। କେସିଙ୍ଗା। କେସିଙ୍ଗା ରେଲୱେ ଷ୍ଟେସନ ପହଞ୍ଚି ଗଲୁଣି। ଆପଣମାନେ ଆମ କଳାହାଣ୍ଡି ତେଲ୍ ନଦୀ ଦେଖିପାରୁଥିବେ, କେନ୍ତା ଅଛେ ଯେ, ଟିକେ ଦେଖିଦିଅନ୍। ବହୁତ ବଡ଼ ଲମ୍ବା ଅଛେ। ବର୍ତ୍ତମାନ ଆମେ ପହଞ୍ଚି ଗଲୁ ଟିଟଲାଗଡ଼ ଷ୍ଟେସନ। ଦେଖୁନ୍, ଟିଟଲାଗଡ଼ରେ ତ ବହୁତ ଭିଡ଼ ଅଛନ୍ ଲୋକମାନେ ବସବାର୍ ଲାଗି। ଆମେ ଟିଟଲାଗଡ଼ ଏବେ ପହଞ୍ଚି ଗଲୁଣି। ଦେଖୁନ୍, ଟିଟଲାଗଡ଼ ସିନ୍ ଟିକେ କେନ୍ତା ଅଛେ। ପୁରା ବହୁତ ସନ୍ଧ୍ୟା ହେଇଗଲାନ, ବହୁତ ମଜା ଲାଗୁଛେ ଆଜି ଜର୍ଣ୍ଣିଟା। ଆଉ ଏଇଟା ଦେଖୁନ୍, ପୁରା ଆମର ପାଖରେ ଏଇଟା ସାଙ୍ଗସାଥି ମାନେ ସବୁ, ଏଇଟା ସାର୍ ମାନେ ପୁରା ଲୁଡୁ ଗେମ୍ ଖେଲୁଛନ୍ ପୁରା। ଦେଖୁନ୍, ମତେ ୟାଦ ଲାଗିଯାଉଛି ଆମର ରୁମ୍ରେ ଯେନ୍। ଆମେ ପହଞ୍ଚି ଗଲୁନେ ବଲାଙ୍ଗୀର ଷ୍ଟେସନ। ଆରୁ ଆପଣମାନେ ଦେଖିପାରୁଥିବେ, ଆମର ଭିଡ଼ିଓଟା ଲଙ୍ଗ୍ ହଉଛେ ଟ୍ରେନ୍ରେ ଏକା। ଆରୁ ଆପଣମାନେ ସବୁ ଷ୍ଟେସନ ମାନକେ ବି ଆପଣମାନକେ ମୁଇଁ ଦେଖଉଛେଁ, କାଏଁ ଯେ କି ଆପଣମାନେ ବି ଦେଖିଥିଲେ ଜାଣିଥିବେ କି କେନ୍ ଜାଗାରେ କାଣା ଅଛେ ଯେ। ଆମେ ତ ବଲାଙ୍ଗୀର ପହଞ୍ଚି ସାରିଲୁଣି। ବଲାଙ୍ଗୀର ଷ୍ଟେସନରେ ମୁଇଁ ଟିକେ ଓହ୍ଲେଇକିନା ଏଟା ବୁଲାବୁଲି କରୁଛେଁ। ବହୁତ ଭୋକ୍ ଲାଗଲାନ, ହେଥିର୍ ଲାଗି ଖାଇବାଟା ଏଟା ଖୋଜୁଛେଁ, କେନ୍ ଜାଗାରେ କାଣା ମିଲବା କେଁ ବୋଲିକିନା। ଆଉ ଦେଖନ୍, ବଲାଙ୍ଗୀର ଷ୍ଟେସନରେ ବି କେନ୍ତା ଲୋକମାନେ ୱେଟ୍ କରିଛନ୍ ଟ୍ରେନ୍‌କେ। ଟ୍ରେନ୍‌ରେ ଫେମସ୍ ଜିନିଷ୍ ହଉଛେ ବାଦାମ। ଏବେ ଆମେ ଏଇଟା ଖାଉଛୁଁ ମୋର୍ ସାଙ୍ଗ ସାଙ୍ଗରେ। ତ ଦେଖନ୍, ଆପଣ ତ ଯେବେ ଟ୍ରେନ୍‌ରେ ବି ଯାଉଥିବେ, ବାଦାମ ଫାଦାମ ଖାଇକିନା ଏନ୍ଜୟ କରିକିନା ଏକା ଯାଉଥିବେ। ଟ୍ରେନ୍‌ରେ ବାଦାମ ଖାଇବାର ଗୋଟେ ଅଲଗା ମଜା ଏ। ଆର୍ ବାଦାମ ବି ବହୁତ ଭଲ୍ ଲାଗୁଛେ। ଗୋଟେ ଗୋଟେ ନେଲେ ବାଦାମ ଖରାପ ରହିସି। ଟ୍ରେନ୍‌ରେ ବାଦାମ ଖାଇବାର ମଜା ଗୋଟେ ପୁରା ଅଲଗା ପ୍ରକାର, ପୁରା ଅନ୍ଧାର ହେଇଗଲା। ଦେଖନ୍, ସେ ଲାଷ୍ଟରେ ବରପାଲି ଷ୍ଟେସନ ପହଞ୍ଚି ଗଲୁ। ବରପାଲି। ଫାଇନାଲି ବହୁତ ଟାଇମ୍ ହେବା ପରେ ବରଗଡ଼ ପହଞ୍ଚି ଗଲୁ। ଫାଇନାଲି ଫ୍ରେଣ୍ଡସ୍, ଆମେ ପହଞ୍ଚି ଗଲୁ ବରଗଡ଼। ଆର୍ ବହୁତ ଏନ୍ଜୟ କର୍ମା, ଆର୍ ବହୁତ ଭଲ୍ ଲାଗଲା ଜର୍ଣ୍ଣି ବି। ଆରୁ ବରଗଡ଼ ରେଲୱେ ଷ୍ଟେସନର ସିନ୍ ଟିକେ ଦେଖି ଦିଅନ୍ କେନ୍ତା ଅଛେ ଯେ। ଷ୍ଟେସନ ତ ପୁରା ବଢ଼ିଆ ଅଛେ। ଏବେ ଆମେ ରେଲୱେ ଷ୍ଟେସନରୁ ବାହାରକେ ଯିମା। ବାହାରକେ ଯାଇକିନା ଦେଖମା କେନ ରହେବା ସୁବିଧା ଅଛେ କେଁ ଯେ। ରହେବା ସୁବିଧା ଯଦି ମିଲଲା ମାନେ ରହିଯିମା ସେ ଜାଗାରେ, ଆଉ ସେ ଜାଗାରୁ ଆମେ ଚାଲି ଚାଲି ବରଗଡ଼ ଧନୁଯାତ୍ରା ବୁଲମା। ବରଗଡ଼ ଷ୍ଟେସନର ବାହାରର ସିନ୍ ଟିକେ ଦେଖନ୍, ଲାଇଟ୍‌ରେ ପୁରା ବରଗଡ଼ ଷ୍ଟେସନଟା ପୁରା ଚମକୁଛେ ଆଉ ବହୁତ ସୁନ୍ଦର ଦେଖାଯାଉଛେ ପୁରା ଲାଇଟ୍‌ରେ। ବରଗଡ଼ ଷ୍ଟେସନର ଫ୍ରଣ୍ଟରେ ଗୋଟେ ହୋଟେଲ ଅଛେ, ତ ଆମେ ସେ ହୋଟେଲ ଜାଗା ରହିଯିମା। ରୁମ୍ ମିଲିଗଲା ଆମକେ ବହୁତ ଦିନ କଲା ପରେ। ଦେଖୁନ୍ କାଣା ହଉଛେ। ଆପଣ ରୁମ୍‌ର ଟୁର୍ ଟିକେ ଦେଖେଇଦେମା। ଓହୋ, ବଢ଼ିଆ ସୁବିଧା ଅଛେ ପୁରା। ଚଲବା, ଫ୍ୟାନ୍ ବି ଚାଲୁଛେ, ବେଡ଼ିଂ ଫେଡ଼ିଂ ଅଛେ, ଦୁଇ ଜଣ ଆରାମସେ ଶୋଇ ପାରମା। ରୁମ୍ ତ ବହୁତ ବଢ଼ିଆ ଅଛେ। ଦେଖୁନ୍, ଆମର ସାଙ୍ଗମାନ ସାଙ୍ଗେ ଏଇଟା ରହବା ଲାଗି। ତ ଦେଖୁନ୍, ଆମେ ଫାଇନାଲି ଲଜ୍‌ରେ ରହିମୁ। ଏବେ ଯିମା, ଆପଣମାନକେ ଦେଖାମା କେନ୍ତା ହେବା ଯେ। ମୋର୍ ସାଙ୍ଗ ଚିକୁ ଆର୍ ମୁଇଁ ତ ଏଇଟା ଚାଲି ଚାଲି ଯାଉଛୁଁ ଯାତ୍ରା ଦେଖି। ଆର୍ ଦେଖୁନ୍ କେନ୍ତା ଲାଇଟ୍ ପୁରା ମସ୍ତ ଚକାଚକ ଦେଖାଯାଉଛେ। ଆର୍ ବହୁତ ସୁନ୍ଦର ଦେଖାଯାଉଛେ ପୁରା ସବୁଆଡ଼େ। ଆର୍ ପୋଷ୍ଟରରେ ବି ଦେଖୁନ୍, ବରଗଡ଼ରେ ଧନୁଯାତ୍ରା ଲାଗି ସବୁଆଡ଼େ ଲାଇଟ୍ ସିଷ୍ଟମ୍ କରାହେଇଛେ। ଆଉ ଦେଖୁନ୍, ସ୍ୱାମୀ ବିବେକାନନ୍ଦଙ୍କର ଷ୍ଟାଚୁ ବହୁତ ସୁନ୍ଦର ଦେଖାଯାଉଛେ। ତ ଚାଲନ୍ ଦେଖାମା ଆପଣମାନକେ ବରଗଡ଼ର ଧନୁଯାତ୍ରା। ଏଟା ବରଗଡ଼ର ସେ ଆମର ଯେନ୍ଟା କି ଏଣ୍ଟ୍ରି ଗେଟ୍, ପହଞ୍ଚି ଗଲୁନେ ଫାଇନାଲି। ଆମର ଇ ବ୍ଲଗ୍ ଭିଡ଼ିଓ ଆଉ ଯଦି ଆପଣମାନକେ ବହୁତ ଭଲ୍ ଲାଗଲେ, ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ହେଇପାରିଲେ ସବସ୍କ୍ରାଇବ୍ କରିଦେବେ। ଫିର୍ ଏନ୍ତା ନୂଆ ଭିଡ଼ିଓ ଆପଣମାନକେ ନେଇକିନା ଆସ୍ମା। ଜୟ ହିନ୍ଦ।